ତୁଇ ଏନ ଠିଆ ତ ହେଇଥିବ, ମୁଇଁ ଗାଡ଼ିରେ ଧରିକି ପଲେଇ ଆଇମି। ଇଟା ହେଲା ଆମର ସୁବର୍ଣ୍ଣୋତ୍ସବ 2025। ଏତେ ଦୂର ଫେର୍ ଚାଲି ଚାଲି ଯା କର, ଏଣ ଫାଟି ଯାଏ। ପୁରା ସବୁ ଫୁଲ୍ ଭିଡ଼ିଓ ଦେଖାମା, ଭଲସେ ଦେଖ ହେଲା ଗାଇସ୍। ରୋଡ ତରାରେ ବଢ଼ିଆ ବଢ଼ିଆ ଦୁକାନ ମାନେ ଖୁଲା ହେଇଛେ। ଶସ୍ତା, ସୁନ୍ଦର, ମଜବୁତ। କହୁଛି ତ, କେମିତି ଆଗକେ ଯା। ଆ ନା, ରହ, ଆଗେ। ଏଟା ମୂର୍ତ୍ତିକା ସଂରକ୍ଷଣ ଜଳ ବିଭାଗ। ନାଇଁ, ଜଳ ବିଭାଜିକା ଉନ୍ନୟନ ବିଭାଗ ସୋନପୁର ଏଟା ହେଲା। ଆରେ ବଡ଼ କ୍ୟାମେରା ଟିକେ ଆନମା ନାଇଁ। ହଁ ବୋ, ସବୁ ବଡ଼ କ୍ୟାମେରା ଆନମା। ଇଟା କାଣା ଆଉ? ଇଟା ଟିକେ ପାଖେ ଟିକେ ଦେଖାଲେ କାଣା? ଇଟା କାଣା? ଇଟା ପିଚୁ ରାସ୍ତା ହେଇଛେ ଜଙ୍ଗଲ ଭିତରେ। ହଁ। ଜଙ୍ଗଲ ଭିତରେ ହେଇଛେ ତ। ଅଲଗା କେନେ ନାଇଁ। ଡ୍ୟାମ୍ ଟେ ବନେଇଛନ୍, ଦେଖେଇ ଦେ। ଡ୍ୟାମ୍ ଟେ ବନେଇଛନ୍। ଥିବା, ମୋର୍ ଗୋପାଲର ସାଙ୍ଗେ ଥିବା। ହଁ, ହଁ, ଏଇଟା ହଁ, ଦିଶଲା। ପାଖେ ଆଗେ ଥିବା। ମାଛ ଟିକେ ଦେଖି। ଦେଖାଲି ନ। ସବୁ ଦେଖା ଗଲେ ଆନବ। ଇଟା କାଣା ଯେ କି ଜାନେ, ମୁଇଁ ବି ନାଇଁ ଜାନି। ଅଣ୍ଡିରା ଫୁଲ, ତାଲଚେର। ବେଷ୍ଟ ଚଏସ୍ ତେଲ ବେ। ପାମ୍ ଆଜ୍ଞା, ଖାଇବା ତେଲର ଫୁଲ, ଫଳ, ଖାଇବା ତେଲ। ଖାଇବା ତେଲ। ଇଆଡ଼େ ଦେଖେଇ ଦେ ଟିକେ, ଇଆଡ଼େ ଦେଖେଇ ଦେ। ଯିବା। ଜୟ ବାବା, ଓକେ ତ। Okay, okay. ଇଟା କାଣା ତା ପଚର? ତାଲଚେର। ଇଟା ଖଜୁରୀ ବୋ ଇଟା। ଖଜୁରୀ। ପାଚିଲା ଫଳ, ଗଛ, ତାଲଚେର। ବହୁତ ଆଦାୟ ଆସିବ। 1 ଲାଖ, 1.5 ଲାଖ ଟଙ୍କା ପର୍ଯ୍ୟନ୍ତ ଆଦାୟ ଆସିବ। ହଁ, ଏଟା କାଇଁ ଚାଷ ବାବୁ? କଦଳୀ କ। କଦଳୀ ଚାଷ। ଆବେ ଗେଣ୍ଡୁ ଗଛ, ଗେଣ୍ଡୁ ଫୁଲ ଫଲୁଛେ ଯେ ଇନ କଦଳୀ ଗଛ ବୋଲୁଛେ। ହଏ, ହଏ, ହଳଦୀପାଲିରୁ କାଇଁ ଯେ? ମୋର୍ ଦୋସ୍ତର ସାଙ୍ଗ ଅଛନ୍, ଦେଖିଦେ। ସୁବର୍ଣ୍ଣପୁର ବନଖଣ୍ଡ। ସୁବର୍ଣ୍ଣପୁର। ଦେଖମା ଭିତରେ କାଣା କାଣା ଅଛେ। କୃଷି ଓ କୃଷକ ସଶକ୍ତିକରଣ ବିଭାଗ, ସୁବର୍ଣ୍ଣପୁର। ଫୁଲକୋବି ବେ ଜୁଗିଛେ। ମାଛ, ମାଛ। ଆର୍ ସେନ ଟ୍ରାକ୍ଟରଟେ ବି ଅଛେ ବେ। କୃଷି ବିଜ୍ଞାନ କେନ୍ଦ୍ର ସୁବର୍ଣ୍ଣପୁର। ବିଭିନ୍ନ ସାର ମାନେ ଅଛେ ଏଇଟା। ଏଟା ବଢ଼ିଆ ବଢ଼ିଆ ଗଛ ମାନେ ବି ଅଛେ। କାଣା ଏଟା? ହଁ, ଏଇଟା ଲାଟ୍ରିନ୍, ସ୍ୱଚ୍ଛ ଭାରତ ମିଶନ ହେଲା। ସବ୍ ଶୌଚାଳୟ ବ୍ୟବହାର କରନ୍ତୁ। ଏଇଟା ଆମେ ଦେଖମା, ଏଇଟା ଆମର କାଣା, ଜିଲ୍ଲା ଶିଶୁ ସୁରକ୍ଷା ୟୁନିଟ୍ ସୁବର୍ଣ୍ଣପୁର ଏଇଟା। ନାରୀ ଶକ୍ତି ଜିନ୍ଦାବାଦ। ଫଟୋ ହେବାର ଜାଗା ଏଇଟା। ଆସୁଛୁ ଆମେ ଆଉ ତୁଇ ନାଇଁ ହଜୁ ହେଲା, ତୁଇ ହଜି ଯିବୁ। କିନ୍ତୁ ଆମେ ନାଇଁ ହଜୁ। ଆଉ ଗେଣ୍ଡୁ ଗଛ କିଏ କିଏ ନବ କାଁ? ଏଇଟା ଆମର୍ ଛୁଆ ଦିନର କଥା ସର୍ ପଡ଼ିଗଲା ଏଇଟା। ସମଗ୍ର ଶିକ୍ଷା ସୁବର୍ଣ୍ଣପୁର। ଇନ ଗୋଟେ କୁଇଜ୍ କମ୍ପିଟିସନ୍ ହଉଛେ। ବହୁତ ଭିଡ଼ ଅଛି। ରାଜସ୍ଥାନୀ ଚୁଡ଼ି, ହଁ, ରାଜସ୍ଥାନୀ ଚୁଡ଼ି ଏଇଟା। ଏଇଟା ମୋବାଇଲ କଭର ସବୁ ଶସ୍ତାରେ ମିଲୁଛେ ନା? ମୋବାଇଲ କଭର ସବୁ ଶସ୍ତାରେ ମିଲୁଛେ। तो लड़की को कौन दिलाता है? लड़का ही दिलाता है ना। ଗାଏ ଥଣ୍ଡା ଲାଗୁଛେ, ଘିନିକି ନେଇ ପାରବ ଭାଇ ମାନେ, ଟୁପି ଶସ୍ତାରେ 20 ଟଙ୍କା ଲେଖାଏଁ ହେଲା। ଆରେ କେହି ନାଇଁ ଦେଖନ୍। ରହ, ପେମେଣ୍ଟଟା ପଡ଼ୁ ମଗାମା। ଆଦିବାସୀ। କାଣା ଜାଗାର ଗୋଟେ? ହଳଦୀ ମସଲା। ହଁ, କୁହ, ଶୁଭୁଛେ, ଶୁଭୁଛେ, ଘର ନାଇଁ, ଶୁଭୁଛେ। ଦୁଇଥର କଲ। ଏନକା ଆମର୍ ଡ୍ରୋନ୍ ସଟ୍ଟେ ନିଆହେବା। ପ୍ରିପାରେସନ୍ ଚାଲିଛେ, ସିଆଡ଼େ ବି ଚାଲିଛେ। ଡ୍ରୋନ୍ ସଟ୍ଟେ ନିଆହେବା ଯେନକା, ଗଲା ପଡ଼ିଗଲା ତଲେ। ଏ ଗୋପାଲ, 150 ରୁପିଆରେ ଗୁଟେ ଚେୟାରଟେ, କାଣା କି ସୋଫା, 150 ରୁପିଆ, 150 ରୁପିଆ, ଶସ୍ତା ଲାଗଲା, 150 ରୁପିଆ, 150 ରୁପିଆ। 550। ସେଟା ଅଛି 250। ମାନେ ଖାଲି ଖାଇବାଟା ଅଛେ ହେଲା, ଯାହା ଖାଇବ ଇନକେ ଆଇବ। ପୁରା ଦେଖେଇ ଦେ ଗେଟ୍ଟା, ଗେଟ୍ ପୁରା ଦେଖେଇ ଦେ ଭଲ କରି। ପୁରା ସିଧା ସିଧା ଠିଆ ହେବୁ ଗେଟ୍ରେ। ସୁବର୍ଣ୍ଣ ଫୁଡ୍ ଫେଷ୍ଟ। କେତେ ପାନ? ସ୍ପେଶାଲ ପାନ। ଚାଲ ଗା, ଇହାଚିନ୍ ଚିଲୋ ଲେଇ ଖେଲମା। ଚିଲୋ ଲେଇ ଆ ଖେଲମା ବାଇ, ବାଇ ଗଲା ରୁଷି, ଆଗୋ ମା ପିଉସୀ। ଚିଲୋ ଲେଇ ଆ ଖେଲମା ବାଇ, ବାଇ ଗଲା।